ମୁଇଁ ଯାଉଛେଁ କେନ୍କେ, ଆପଣମାନେ ଦେଖିଲେ ଜାନବେ। ରହୁନ୍, ଭିଡ଼ିଓ ଥି ଏନ୍ତା ବନେଇ। ଆଜ୍ ଭିଡ଼ିଓଟା ଷ୍ଟାର୍ଟ ହଉଛେ ଆମର୍ ଘରନୁ। ଚାଲୁନ୍, ଭିଡ଼ିଓ ଥି ବନେ ରହୁନ୍, ହେନ ଦେଖମା। ଯଦି ଆପଣମାନକେ ଭିଡ଼ିଓଟା ଭଲ୍ ଲାଗଲେ ତାହେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ। ଚାଲୁନ୍, ହେନେ ଯାଇକିନା ଦେଖା ହେମା। ଏଛେନ୍ ଆମେ ଯାଉଛୁଁ, ଏଛେନ୍ ଇଟା ରାସ୍ତା ଥି ଅଛୁଁ। ଆଉ ଇଟା ହଉଛେ ଆମର୍ ଇନ ନରସିଂହ ମନ୍ଦିର୍। ଆପଣମାନେ ତ ଭାବୁଥିବେ ମୁଇଁ ଆଜ୍ କେନ୍କେ ଯାଉଛେଁ କହିକରି, ଲେକିନ୍ ମୁଇଁ ଆଜ୍ ଯାଉଛେଁ ମୋର୍ ଦାଦାର ଘର୍ ଦେଖାଥି। ମୋର୍ ମଝିଆ ନାନାର ତାଙ୍କର୍ ପୁଅର ଘର୍ ଦେଖା ଅଛେ, ହେନ୍କେ ଯାଉଛେଁ। ଏନ୍ତା ଭିଡ଼ିଓ ଥି ଥୁନ୍। ଆପଣମାନକେ ଯଦି ଆଜ୍ ଭିଡ଼ିଓଟା ଭଲ୍ ଲାଗବା ବେଲେ ତାହେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଆଉ ବହୁତ ବହୁତ ମାତ୍ରା ଥି କମେଣ୍ଟ ବି କରବେ। ଇଟା ହଉଛେ ଆମର୍ ଇନ ବ୍ରଜରାଜନଗର କଲେଜ। ଫିର୍ ଇଟା ହଉଛେ ଇକୋ ପାର୍କ ଏ ଇନର୍। କଲେଜର ସାମ୍ନା ଥି ଇକୋ ପାର୍କ ଅଛେ। ହନୁମାନ ମନ୍ଦିର୍ ଟିକେ ଜୁହାର କରିଦେମା, ଶନି ମନ୍ଦିର୍ ଟିକେ ଜୁହାର କରିଦେମା, ଭଗବାନର ନାଁ ନେଇକିନା ଯିମା। ଇଟା ଆମେ ପଲେଇ ଆସ୍ଲୁ ଏଛେନ୍ ଗାନ୍ଧୀ ଛକ୍। ଗାନ୍ଧୀ ଛକ୍ ପଲେଇ ଆସ୍ଲା। ଆଉ ଇ ଲେଫ୍ଟ ସାଇଡ୍ ଆଡ଼େ ଯିସନ୍ ବେଲପାହାଡ଼, ଆଉ ସେ ଷ୍ଟ୍ରେଟ୍ ସିଧା ଯିସନ୍ ଆମର୍ ଗାଁ। ଆଉ ରାଇଟ୍ ସାଇଡ୍ ଆଡ଼େ ଝାରସୁଗୁଡ଼ା ଯିସନ୍। ଆପଣମାନେ ତ ଭାବୁଥିବେ, ସେଦି ତ ଗାଁ ଯିବାର ଅଛେ, ଫେର୍ ଇଦି କାହିଁ ଯାଉଛନ୍? ଆପଣମାନେ ଦେଖିବେ ଆମେ କାହିଁ ଯାଉଛୁଁ। ଫେର୍ ଭୋକ୍ ଲାଗଲା ବେଲେ ଟିକେ ଦହିବରା ଖାଇ ଦଉଛୁଁ ଅଟକିକିନା। ଆପଣମାନେ କିଏ କିଏ ବେଲେ ଆସୁନ୍ ଖାଏମା ସାଙ୍ଗେ। ଏଠି ଫେର୍ ଇନେ ସିଙ୍ଗଡ଼ା ବରା ବିକୁଛନ୍। ଦହିବରାଟା ବହୁତ ଟେଷ୍ଟି ଦିଶୁଛେ, ବହୁତ ଭଲ୍ ବି ଲାଗଲା। ଆପଣମାନେ କିଏ କିଏ ଆସବେ ଗାନ୍ଧୀ ଛକ୍ ବେଲେ ଇନେ ଟ୍ରାଏ କରବେ, ବହୁତ ଭଲ୍ ଲାଗବା। ଫେର୍ ଆମେ ଯାଉଛୁଁ, ମୁଇଁ, ମୋର୍ ଆଇ ଆଉ ମୋର୍ ଦାଦା। ମୋର୍ ଦାଦା ଗାଡ଼ି ଚଲଉଛେ। ସକାଳର ଭ୍ୟୁ କିଛି ଏନ୍ତା ଥିଲା, ବହୁତ ଭଲ୍ ଲାଗୁଥିଲା, ଥଣ୍ଡା ଥଣ୍ଡା ପବନ ବି ଦଉଥିଲା, ସୂର୍ଯ୍ୟ କିରଣ ବି ପଡୁଥିଲା। ଆଉ ଭ୍ୟୁ ବି ପୁରା ଅଲଗା ପ୍ରକାରର ଥିଲା। ଫେର୍ ଏଛେନ୍ ଆମେ ବରା ସିଙ୍ଗଡ଼ା ଟିକେ ଖାଇଦେମା, ଫେର୍ ଯିମା। ଯାଇକିନା ଟିକେ ରାସ୍ତା ଥି ଗାଡ଼ି ଚଲେଇଲେ ଭୋକ୍ ଲାଗ୍ସି ତ, ବେଲେ ହେଥିଲାଗି ଟିକେ ଖାଇଦେବାର୍ କଥା। ଏଟା ଗାଁର ସ୍କୁଲ ପଲେଇ ଆସ୍ଲା, ଏଥର ନୂଆ ବନିଛେ। ଇ ସ୍କୁଲର ନାଁ ହଉଛେ କାଣା? ପତାଙ୍ଗି ଖେଡ଼ୁ। ଆପଣମାନେ ଗେସ୍ କରୁନ୍, ମୋର୍ ଗାଁ କେନ୍ ଗାଁ? ଗଜବ୍ ନାଁ ଅଛେ ସ୍କୁଲର ପୁରା, ମୁଇଁ ତ ପହିଲି ବାର ଶୁନଛେଁ ଏନ୍ତା। ଇନୁ ଷ୍ଟାର୍ଟ ହଉଛେ ଆମର୍ ଖେତ୍। ଇ ରୋଡର ସାଇଡ୍‌ର ଅଟେ, ଡାଇରେକ୍ଟ ଇ କାନ୍ଥି ଅଛେ, ହେତକ୍ ଅଛେ ଆମର୍ ଖେତ୍। ଇଟା ଆମର୍ ଗାଁକେ ଏଣ୍ଟର କରୁଛୁଁ ଆମେ। ରାଇଟ୍ ସାଇଡ୍‌ରେ ବଜାର ବସ୍ସି ହେନେ। ଆଉ ଏଇଟା ହଉଛେ ସ୍କୁଲ। ମାନେ ବି ଟିକେ ବୁଲୁଛନ୍। ଇଟା ଆମର୍ ଘର୍, ଇ ଗ୍ରୀନ୍ କଲର୍‌ର କବାଟ୍ ଯେନ୍ ଲାଗିଛେ। ଇଟା ନୂଆ ମନ୍ଦିର୍ ବନୁଛେ ନେ। ନିଜର୍ ଗାଁକେ ଆଇଲେ ବହୁତ୍ ଖୁସ୍ ଲାଗ୍ସି, ବହୁତ୍ ଦିନ୍ ପରେ। ରାସ୍ତା ଥି ତ ବହୁତ୍ ଦିନ୍ ଯାଉଛୁଁ, କେଭେ କେନ୍ତା ଏନ୍ତା କାମ୍ ପଡ଼ଲେ, ଲେକିନ୍ ଘରକେ ନିହା ଆସୁଁ, ଘର୍ ନିହା ଦେଖୁଁ, ଏତେ ଦିନ୍ ପରେ କେନ୍ତା ହେଇଛେ ତାର୍ ଅବସ୍ଥା ଯେ। ଇ ବରଗଛ୍ ନୁ ଆମର୍ ଖେତ୍ ଫେର୍ ଷ୍ଟାର୍ଟ ହେଲା ଇନୁ। ଡାଇରେକ୍ଟ ଇ ଘର୍ ତକ୍ ଅଛେ ପୁରା ଲମ୍ବା। ଚାଷ୍ କରସନ୍ ଏଛେନ୍ ଭି। ଦେଖୁଛ, ଗୁଟେ ରାସ୍ତା କଲିଆ, ଗୁଟେ ସାଇଡ୍ ହ୍ୱାଇଟ୍। ଫାଇନାଲି ଆମେ ପହଞ୍ଚି ଗଲୁ ମୋର୍ ନାନା ଘରକେ। ଆଉ ଏଇଟା ଟେଣ୍ଟ ସବୁ ଗଡ଼ା ହେଇଛେ, ଲୋକମାନେ ଆସଲେ ବସବେ। ସିଆଡ଼ୁ ମୋର୍ ନାନା ଆସୁଛନ୍ ଏଛେନ୍। ଏଇଟା ମୋର୍ ବାଇ ନେ ଝୁଟି ବନଉଛନ୍। ଲୋକମାନେ ଆଏବାର୍ ଟାଇମ୍ ହେଇଯାଇଥିଲା ନ ଏଛେନ୍। ଏଇଟା ମୁଇଁ ବସିକରି ଟିକେ ନାନୀ ମାନଙ୍କର୍ ସାଙ୍ଗେ ଏନ୍ଜୟ କରୁଥିଲି। ନାନୀ, ଇଦି ଦେ। ହେଦି, ହେଦି। ଇଦି। ନାନୀ, ନାନୀ। ସବୁଦିନେ ତ କାହିଁ ଯିବି? ଏଇ। ଏଇ। ନାନୀ, କାଣା ଖାଉଛୁ? ନାନୀ। ଇଦି ଦେଖ। ଇଦି, ଇଦି। ହାଏ କରିଦେ, ହାଏ। ହାଏ କରିଦେ। ଏନ୍ତେ, ଏନ୍ତେ। ହଁ। ଇଦି ଦେଖ। ଇଦି। ତୋର୍ ନାଁ କାଏଁ ନା? ହେଁ? କାଏଁ ନା? ତୋର୍ ନାଁ? ହେଁ? ହେଁ? ଗୁଲୁ ଗୁଲୁ। କାଏଁ ନା ଗା ତୋର୍ ନାଁ? ତୁଇ କାଣା ଖାଉଛୁ? ମାମାମ୍? ମାମାମ୍ ଖାଉଛୁ? ଇଟା ଆସି ସାରିଥିଲେ ନ, ତାହାକୁ କରୁଥିଲେ, ତାଙ୍କର୍ ଗୋଡ଼୍ ଧୋଉଥିଲେ। ତାହାକୁ ଘରୁ ନେଇକିନା ରଖ୍ଲେ, ଗୋଡ଼୍ ଧୁଇଲେ, ନଡ଼ିଆ ଧରଉଛନ୍। ତାପରେ ଫେର୍ ତାଙ୍କର୍ ଗୋଡ଼୍ ଧୁଇ ଦଉଛନ୍। ଏଇଟା ସମସ୍ତେ ବସିଛନ୍ ଏନେ, କଥାବାର୍ତ୍ତା ହଉଛନ୍। ଏଇଟା ତାହାକୁ ଧରାଲେ। ଦାଦାର୍ ଖୁସି କେନ୍ ଦେଖବ, ଛଲ ଛଲ ହେଇଯାଉଥିଲା। ଦାଦା ବି ଟିକେ ଟିକା ଚନ୍ଦନ ମଖେଇ ଦଉଛନ୍। ଡାଲିମ୍ ଦେଖ, କେତେ ସୁନ୍ଦର ଦିଖୁଛେ ପୁରା। ଏଇଟା ଆମେ ଫେର୍ ଖାଇ ପିଇକିନା ରିଟର୍ନ ହଉଛୁଁ। ଆଉ ହେନେ କିଛି ଦେଖେଇ ନି ପାରଲି, ସବୁ ସମସ୍ତେ ଥିଲେ, ଫେର୍ ଖାନା ପିନା କରୁଥିଲେ ବେଲେ ଲେଟ୍ ହେଇଯାଇଥିଲା ଆମେ ଫେର୍ ହେନ୍ତେ ବି। ଆଉ ହେନ୍ତେ ବି ପୁରା ସନ୍ଧ୍ୟା ହେଇଯାଇଥିଲାନ। ଭିଉ ଦେଖ, କେତେ ସୁନ୍ଦର ଦିଖୁଛେ ପୁରା। ସନସେଟ୍‌ର ଭିଉ କେତେ ସୁନ୍ଦର ଅଛେ। ଆଶା କରୁଛେଁ ଆପଣମାନକେ ଆଜି ଭିଡ଼ିଓଟା ଭଲ୍ ଲାଗିଥିବା, ତାହେଲେ ଲାଇକ୍ କରିବେ, ସେୟାର କରିବେ, ସବସ୍କ୍ରାଇବ୍ କରିବେ। ରହୁଛେଁ, ଟାଟା।